ନମସ୍କାର ମିତ୍ର, ମୁଇଁ ହଉଛେ ତୁମର ଅଲୁ ରାଜ, ଆଉ ତମେ ଦେଖୁଛ ଏଇଟା ସମ୍ବଲପୁରୀ ବ୍ଲଗ। ଆଉ ତମେ ଦେଖିପାରୁଥିବ କି ମୁଇଁ ଆଜି ଆସିଛେ ଶନିବାର ବଜାର, ଯେନ୍ ଆଜି ମୁଇଁ ରଖିଛେ ହେଲା ଟମାଟୋ, ଫୁଲକୋବି, ବାଇଗଣ, ଝୁନଗା ଆଉ କଞ୍ଚା ମିର୍ଚା ଆଉ ଘରକେ ନେବାର୍ ଲାଗି ଶାଗ୍। ଆଉ ଦେଖିପାରୁଥିବ ଆମର ଇନର ବଜାର ହଉଛେ, ସିଆଡ଼େ ରୋଡ ଆଡ଼େ ବି ବଜାର ମାନେ ବସିଛେ, ଆଉ ଇଟା ଆମେ ଇ ଜାଗାନେ ବସିଛେ, ଯେନ୍ଟା କି ଆମର ପାଖେ ଅଛନ୍ ଆମର ମସଲା ଦୁକାନ, ସିଆଡ଼େ ବି ଅଛନ୍ ଆମ ମସଲା ଦୁକାନ। ଆଉ ତମେ ଯଦି ଆମର ଫାର୍ଷ୍ଟ ଟାଇମ୍ ଯଦି ତମେ ଦେଖୁଛ ୟୁଟ୍ୟୁବରେ ବୋଲେ ସବସ୍କ୍ରାଇବ୍ ଗୁଟେ କରିଦେବ, ଆଉ ନୂଆ ଆସିଛ ବୋଲେ ଲାଇକ୍ ଟେ କରିକିନା କମେଣ୍ଟ ଟେ କରବ। ଆଉ ଆମର ହେନେ ଦାଦା ଗୁଟେ ବିକୁଛନ୍, ଆଜି କଦଲୀ ଶସ୍ତା ହେଇଗଲା ବୋଲିକିନା କେଜି 30 ଟଙ୍କା। ଇଟା ଆମର ଭେରାଇଟି ଏତେ ରହେଲା ନ, ଆଉ କେତେବେଲେ ସରବା ଯେ। ଆଜି ଟିକେ ବଜାର ଫିର ବି ଟିକେ ଢିଲା ଅଛି। ଆଉ ଟମାଟୋ ରେଟ୍ ପୁରା ଶସ୍ତା ହେଇଯାଇଛି, ପୁରା ଶସ୍ତା। ଆମର ଦୁକାନ କେ ଆସବ ବୋଲେ ଟିକେ ରେଟ୍ ନେଇ ଦେଖବ, ବାକି କ୍ୱାଣ୍ଟିଟି ଦେଖବ, କ୍ୱାଣ୍ଟିଟି ବନେଇ ଦେସୁଁ ଆମେ। 80 ଟଙ୍କା। ହଏ। ଇଟା ତ 80 ବୋଇଲେ ସେ କେଜେ ଖାନି ଆସେ କିନି, ଅଧିକା ବି ଆଇସି କିନି। ଆରୁ ଆମକେ ନେସନ୍ ଅଲଗା। ଆମକେ ବୋଲେ ସେ ଦେଖ, 10 କିଲୋ ବୋଲେ 10 କିଲୋ ହିସାବ ଆମକେ ଦେସନ୍ କିନି। ଆମେ 9 କିଲୋ ଭଳିଆ ବିକି ପାରସୁଁ, ବିକି। 80 ଟଙ୍କା ଦାଦା। ବାଇଗଣ ତ 40 ଟଙ୍କା। 20। Tomato, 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 tomato. Tomato, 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 tomato. ଶସ୍ତା ଲାଗଲା ଟମାଟୋ, ଶସ୍ତା ଲାଗଲା ଟମାଟୋ, ଶସ୍ତା ଲାଗଲା। ହଁ? 25 ଟଙ୍କା। ହଁ। ତ ଗାଇଜ୍, ଦେଖିପାରୁଥିବ ପୁରା କାଫି ଆମରଟା ଟମାଟୋ ବି ସରିଗଲାନ, ଆଉ ଯେତେ ମାନେ ଆମର ବାଇଗଣ ମାନେ ଥିଲା ଆଉ ଫୁଲକୋବି ଥିଲା, ସେଟା ବି ସରିଗଲାନ। ଆଉ ସରିଗଲା ବେଲେ ଖୁସି ତ ଲାଗ୍ସି ଏଖାନା, କାଁ ଯେ କି ରେଟ୍ ଏକା ଫିରେ ନାଇଁ ହୁଏ, ଯେନ୍ତା କି ରେଟ୍ ମିଲଥିସି, ଆଉ ସେନ ବି ଆମକେ ବି 5 ଟଙ୍କା ଲସ୍ ନାଇଁ ଦେବାର ପଡ଼ସି ନା, ହେଥିର୍ ଲାଗି। ଆଉ ଗାଁନେ ତ ବଜାର ହେଲେ ତ ଜାନିଥିବ। 10 ଟଙ୍କାରେ। ତ ସୋ ଗାଇଜ୍, ତ ଆମରଟା କାଫି ମାନେ ଆଜି ବିକ୍ରି ଭଲ୍ ହେଇଯାଇଛେ, ଲେକିନ୍ ଟମାଟୋ ନେ ଟିକେ ଲସ୍ ହେବା ଭଳିଆ ଲାଗୁଛେ, କାଁ ଯେ କି ଟମାଟୋ ଟିକେ ବହୁତ କମ୍ ପଇସାରେ ମୁଇଁ ସେଲ୍ କରିଦେନି, ହେଥିର୍ ଲାଗି ଟମାଟୋରେ ଟିକେ ଲସ୍ ଲାଗ୍ବା ଭଳିଆ ଲାଗୁଛେ। ଆଉ ଟମାଟୋ ଆହୁରି ବହୁତଟେ ବାକି ଅଛେ ତାର, ବାକି ଯେତେ ଆନିଥିଲି ସରିଯାଇଛେ।